କହ, କିଏ ଆସିଛନ୍ ଯେ? ସତେ ଲୋ, ନାଇଁ ଆସି କାଁ କରିବ ବୁଝା ହଉଛ? ହେନ୍ତା କେଁ? ଏ ବୋ, ଏ ଦେଖୁଛେ ହୋ। ବାଗୁ, ଏବେ ମାତା ହେଲନ ବଲ। ହେଁ। ଏ ମତେ ଦେଲ ବାବାଜୀ ଗୋ ଖଜନି ମାଡ଼। ଆରେ ମାଡ଼ ତ ଦେଲ, ମୋର ହାଡ଼ ଭାଙ୍ଗିଲ। ହେ ପିଲା ଭାଙ୍ଗି ଦେଲ ମେରୁ ହାଡ଼, ହାଡ଼, ହାଡ଼। ହେ ମତେ ଦେଲ ବାବାଜୀ ଗୋ ଖଜନି ମାଡ଼। ଛାକଟୁମ୍, ଛାକଟୁମ୍। ଏ ମା, କେନ୍ତା ଲାଗୁଛେ? ଏ, ସତେ କା କହ? ନନି ଲୋ, ରିସ୍ମି ନାଇଁ ହେବା ବୋଲେ କହେମି। ହଁ, ନି ହୁଏ। ସତ ରିସ୍ମି ନାଇଁ ହୁଅ ତ। କେବେ ହେସି ତମକୁ? କିଏ ଆସିଛନ୍ ଜାନିଛ? କିଏ ଲୋ? ଆଁ? ତ, ଆଗ ମାଡ଼। ମାଡ଼ ନାଇଁ ଦେଇ ବୋଲୁଛନ୍, ଆର୍ ତମେ ଯେ ଦେଲ ମାଡ଼ ବୋଲୁଛ। ଆଗ ଖଞ୍ଜନି ନାଇଁ ବଜାବାର କେ ତମେ? ହେଁ। ଯେ ନନି ଲୋ, ଗୁଟେ କଥା କାଣା ଜାନିଛ ବନି? କାଁ କଥା ଲୋ? ଏ, କହେମି ଗୁଟେ କଥା ଟେ ହେଲେ ଡର ଡର ଲାଗୁଛେ ମତେ। କେନ୍ତା ଡର ଡର ଲାଗୁଛେ? ସତେ ଡର ଡର ଲାଗୁଛେ। କୁହ ତ ଟିକେ। କହେମି ତ, କିଏ ଆଇଛନ୍ ଜାନିଛ? କିଏ ଲୋ? ମକର ଆଇଛନ୍ ଲୋ। କେନ୍ ମକର? ସେ ଗୋପାପୁରର ଦୁତି ମକର। ଆଗୋ ମାମୁ, ଏ ଦେଖିଆ ତ ଦେଖିଆ। ସେ ଗୋପାପୁରର ଦୁତି ମକର ପରା ଆସିଛନ୍। ସେ ନା ଲୋ, ସେମାନେ ତ କାଲ୍ ଖଟି ଯାଇଥିଲେ, ଆଜ୍ କେନ୍ତା ଆସଲେ? ଖଟି ଯାଇଥିଲେ ଯେ କାଁ କରବ, ସେ ପିଲା ପରେ ନାଇଁ କରି ପାରଲା, ତାକୁ ସୁଖେ ଦୁଖେ ନାଇଁ ରଖି ପାରଲା, କାମ କବାର୍ କରି ନାଇଁ ପାରଲା। ସତେ କାଁ? ମାମୁ ଗୋ, ସେ ପିଲା ପରେ କାମ ଧାମ କରି ନାଇଁ ପାରଲା ଯେ ଭାଗି ନାଇଁ କରି ପାରଲା, ତାକୁ ସୁଖେ ଦୁଖେ ରଖି ନାଇଁ ପାରଲା, କିମ୍ବା ସେ କାମ କବାର୍ ବି କରି ନାଇଁ ପାରଲା, ପୁଷି ପାଲି ନାଇଁ ପାରଲା। ହେଥିଲାଗି ଫେର୍ ପଲେଇ ଆଇଲେ ଆର୍ କାଁ କରବ? ତାକେ? ହେଥିଲାଗି ମୁଇଁ ତ ଡରି କରି ତମକୁ ଅଲଗା କାହାର କେନ୍ ପିଲା ନିକେ ନାଇଁ ବଟା ବୋଲୁଛେଁ, ସେ ପିଲା ବି ହେନ୍ତା ହେଲା ବୋଇଲେ ଆର୍ କାଁ କରମି? ହଏ, ମୋର୍ ମାଛ। ମୋର୍ ନନ୍ଦ ହେଲେ କାଁ ହେଲା, ମୋର୍ ବୁହେନ୍ଟେ ତମେ ନାଇଁ ସେ କାଁ? ହଏ। ସେଥିଲାଗି ସେ ମକର ଲୁକି ଦେଇଛନ୍ ତମକୁ ଡରି କରି, କାଁ ହେଲା ଜାନିଛ? କେନ ଅଛନ୍ ଲୋ? ସେ ଛୁଆ ବେଲେ ଯେନ୍ ଚାବି ଦେଇଥିଲ, ଚିହ୍ନା ଅଛେ ତାର୍ ନାଇଁ ମେଟବାର୍ ତା। ମୋର୍ ଚିହ୍ନା ଯେନ ରହଲା ଠିକ୍। ହେଥିଲାଗି ଲୁକି ଦେଇଛନ୍, ସେ ଆମର କଦଳୀ ବଗିଚା ଲେମ୍ବୁ ବାରି ଯେନ୍ ନାଇଁ କାଁ? ହଏ। ହେନେ ଲୁକି ଦେଇଛନ୍, ତମେ ଡାକଲେ ପରେ ଆଇବେ। ହେନକେ କାହା ପଠେଇଛ? ଭାଇ ଖାଇ ମହାନ ଚୁନରା ସବୁ ଚେପେଇ ଦେବାନ। ତମକୁ ଡରି କରି ପଲାଲେ ଯେ। ସତେ କାଁ? ହୁଁ। କେନ ଅଛନ୍ କି? ସେ କଦଳୀ ବଗିଚା, ଲେମ୍ବୁ ବାରି ଯେନ୍ ଆମର ବଗିଚା ଯେନ୍ ପଡ଼ିଛେ ବାରି ଆଡ଼େ। ସତେ କାଁ? ହୁଁ। ମୁଇଁ ଡାକ ଦେସି ନ ଭାଇ। ହଁ, ଡାକ ଆଇବେ। ଜେନା ହୋ ମକର, ମକର, ଇନେ କାଁ କରୁଛ ଗା? ଛି ଗୋ ମା। ଜେନା ହୋ ମୋର ଆମ୍ ଗହନିଆର ବାଙ୍ଗରି ମକର ଲୋ, ମକର। ମା ଗୋ, ଯା ହାୱଡ଼ା ଏକ୍ସପ୍ରେସ କାଁ ବୋଲୁଛେ? କି ତପସ୍ୱିନୀ ଚାଲିଛେ? ତପସ୍ୱିନୀ ଲୋ। ବୁଆ ଗୋ ମା, ବନେ ଏକ୍ସପ୍ରେସରେ ଆସୁଛେ। କାଣା କେ ଚିଲଉଥିଲ ନା? ଇ ମା। ଇ ଭଲ୍ ଗଲା, ମନ୍ଦ ଗଲା, ବହୁତ ଟିକେ କାଣା କେ ଚିଲଉଛେ ଦେଖ ତ। ଏତ୍କି ସୁନ୍ଦରୀ ଦିଶୁଛେ ଏବେ ମକର। ଏ ବହୁ, ଇଟା ମୋର୍ ମକର ଆଏ ତ? ହଏ ଲୋ। ମା ଗୋ, ଚିହ୍ନି ନାଇଁ ପାରବାର, ଆଘ କେଡ଼େ, ଏ କି ଟିକେ ଲିବଲି ପାଲ କେ ଦିଶୁଛେ, ବୁଆ ଗୋ କେଡ଼େ। ଦେଖୁଛୁ କାଁ? ଦେଖୁଛୁ କାଁ? କାଁ କାଁ ଟ୍ୟାବଲେଟ ଖାଉଛ ଏବେ? ଇ ବହୁତ ରେ ଭଲ୍ ଗଲା, ମନ୍ଦ ଗଲା, ନନା ଦୁଃଖର ଗଲା, ସୁଖର ଗଲା। କେନ୍ତା ଦିଶୁଛେ ଯେ ଆଘ କହୁଛେ, ଦେଖ ତ। ଏଁ? ତୁମେ ବି ଆଘ ଛୁଆ ପିଲାର ମା ହେଇଥିଲେ, ଛୁଆମାନେ ଛୋଟ ଛୋଟ ଥିଲେ କି ନି? ହଏ। ଯେତେ ଖାଉଥିଲେ ବି ନିଜରି ପଝରି ଯାଉଥିଲା। ଏବେ ଛୁଆମାନେ ତାକର ହାତେ ପାତେ ଖାଇ ଜାନଲେ। ହଁ। ମୁଇଁ ଅଚିନ୍ତା ରହେନି। ହେତି ଲାଗି ତ ଦିହି ପାନ୍ ଫୁଲି ବସୁଛେ ହେଦେ। ତମେ ବି କାଲକେ ଛୁଆ ପିଲାର ମା ହେଲେ ତୁମେ ବି ଦିହି ପାନ୍ ଲାଗବା। ଏ ବହୁ, ମୁଇଁ ଗଲା ଛୁଆ ପିଲାର ମା ହେମି। ବହୁତ ରେ ବିହା ନାଇଁ ହେବାର ତାଲା ଛୁଆ ପିଲାର ମା ହେମି ବୋଲିକି କେଡ଼େ ଉତ୍ତା ମରି ଆଉଛନ୍। ଆରେ ତ ମକର କହୁଛନ୍ ଯେ। ଆରେ ବହୁଟୁରି, ଆଗ କେନ୍ କେନ୍ ଆଡୁ ବଡ଼ ଘର ଜୁଟିଲେ କାନ ବିହା ବର ପଣ୍ଟେ ହେବ। ଥରେ ଯାଇଥିଲେ ଯେ ତ ଫିରେଇ ଆନଲୁ। ଆର୍ କେନ୍ତା କରି ହେବେ? ଖଟେ କକର ନିଏ କିନି ହେତି ଲାଗି ଛାଡ଼ି ଦେଲା କାର ଛୁଆ। ପେମ୍ପର୍ସ ନାଇଁ ପିନ୍ଧିବା? ଛାଡ଼ ଗୋ। ଯେ ନନି ଲୋ, ମୁଇଁ ତମକୁ କେତେ ଥର ଶିଖାସି, ଯାହା ତ କେଲା ଗଲା କଥାବାର୍ତ୍ତା ଗେଲ ମକର ଘରନେ। ଆଁ? ଯେ ଘରକେ କେ ଗୁଟେ ଆଇଲେ ପାନି ଗଡ଼େ ଦେବ, ପହେଲା ମୁଡ଼ିଆଟେ ମାରି କରି, ବୋଲିକରି କହେସି, ଭଲ୍ ମନ୍ଦ ତାପରେ ଯାଇକରି ପଚରାବ ବଲସି। ବହୁ ଟୁରି ଖାଲି ଖାବାଟା ଜାନିଛନ୍, ବୁଢ଼ାଟେ ମନେ ଦେଇ ପାରୁଛନ୍। ବହୁ ଟୁରି କୁମ୍ଭାର ଘର ହେଇଥିଲେ ତିନଟାର ମା ହେତାନ। ହଁ, ବୁଲିଆ ବୁଲିଆ ନା 10ଟା ହେତାନ। ଚଲନ ନାଇଁ ଶିଖବା। ମାର ରୂପରେ ମାର, ମୁଡ଼ିଆ ମାର। ହଁ। ଏ ଖରା ନାଇଁ ଭାବ ଭାଇ। ହଁ। ମୁଇଁ ଉଲଗିଟେ ହଉଛେ। ଦେଖ ଗୋ, ଇଟା ଉଲଗି ହଉଛେ, ମାଇକିନା ଟୁକେଲ ଏନ୍ତା କରି ଉଲଗି ହେସନ୍। କେନ୍ତା କରି ଉଲଗି ହେସନ୍ ପରେ? ଠାଟେ କରି ପଡ଼। ନାଇଁ ପିଚକେ, ଛାଲ କରି ପଡ଼। ଆଇଁ? କାଁ କରି ତମକୁ ଚଲନ ଶିଖାଉଛୁ? ହେଟା ବି ନାଇଁ ହେଇପାରେ, ତମେ ଭଲ୍ କରି ମୁଡ଼ିଆ ମାର, ଛାଟେ କରି ପଡ଼। ଶାଢ଼ୀ ମଇଲା ହେବା ଦେଖିକରି। ଛାଟେ କରି ପଡ଼। ପଡ଼ ରେ ବହୁ ଟୁରି। ଆଇଁ? ହଏ, ହଏ। ଏ ଭଲେ ଥ, ତଲେ ଥ, ମଇଖ ମଲମଲଉଥ, ଦହିଖ ଦଲଦଲଉଥ, ଥଣ୍ଡାଖ ଥଲଥଲଉଥ, କଙ୍କରଖ କରକରଉଥ, ଆର୍ ଯେତେବେଲେ ଦେଖଲେ ଆମର ଢୁଲିଆର ସାଙ୍ଗେ କିନ୍ଦରୁଥ। ଉଠ, ଉଠ। ଏ ନାନୀ। ଯେ ର ତ ଇଆଡ଼େ ଆସ, କମି ଆସ। ଏତ୍କିରେ ଫାବି ଗଲି ବୋଲଛ କେଁ? ତାକର ସେମାନେ ବି ଆଇଛନ୍। କାଇଛି? ଆଦେ ସିଆଡ଼େ ଅଛନ୍। ଆଦେ, ଆଡ଼େ ଅଛନ୍। ଇଆଡ଼େ ଅଛନ୍। ଇଟା ସେ ପିଲା। ଏଟା ସେ ପିଲା, ତାକୁ ବି ମୁଡ଼ିଆଟେ ମାରି ଦିଅ। କାଁ କରି ଦୁଖମନା ହଉଥିବେ। କେନ୍ତା ସେ ମତେ କହୁଥିଲେ, ବୁଆ ଗୋ, ଆମେ ଦୁହି ଲୋକ ଆସୁଥିଲେ, ଇ ପରା ପାର୍ଥି ସବେ ଖିସାନା ଲେଖାନ ହେସନ ବୋଲି କହୁଥିଲେ। ମରି ଯାଏସନ୍, ଅହଙ୍କାରେ ମରସନ୍। ମୁହଁଟା ଦେଖ ତ, ପିଲାର ତ ସୁନ୍ଦର ଦିଶୁଛେ, ଆର୍ କାଣା ନେବ? ଚାଲି ଦେଖ, କେନା ଦିଶୁଛେ, ପୋଲିଓ ହେଇଛେ। ହଏ, ହଏ, ମା ଗୋ, ଇଟା ଷ୍ଟାଇଲରେ ଠିଆ ହେଇଛନ୍। ହଏ, ଚାଲେ ଗୋ। ଆଗ ଚାଲି ଦିଅ ଟିକେ ଗୋ, ଦେଖୁଛେ ହେ ବହୁତ ଟିକେ ଅହଙ୍କାର ମରବା। କେ ଜାଣିଛେ, ଟିକେ ଚାଲି ଦିଅ ନାଇଁ ଯେ ଗୋ ପିଲା। ଦେଖିଲ, ଦେଖିଲ, ମା ଗୋ, ମୁଇଁ ବୁଢ଼ୀ ବୟସେ ଏନ୍ତା ଘତା। ଚାଲୁଛନ୍ ଦେଖିଲ, ହେ ତାକୁ ଜମୁଡ଼ିଆଟେ ବେ, ହେ ତାକୁ ଜମାରି ଦେବ ଯୋ। ମାର। ହଲେ ଛି ଯାସ କେନ୍ତା? ଆରେ ମୋର ମକର ଛିଉଛନ୍ କେନ୍ତା? ତୋର ମକର ଘଏତା ବଲସି, ତୁଇ ବିଆ ଘଏତା ବଲବୁ। ବଲି ଗଲା ଦେମି। ହଏ, ହଏ, ମୁଇଁ କାଇଁ ଯିମି ଛେଚରେଇ? ଠିକ୍ କହେଲ ଗୋ। ବହୁତ ଘଏତା ବଲମି ବୋଲୁଛନ୍। ଏ ସତ୍ କଥା କହ। ନାଇଁ ହେ, ତାକୁ ମୁଡ଼ିଆଟେ ମାରିଦିଅ, ସତେ ମାରିଦିଅ ଲୋ ବନି। ନାଇଁ, ନାଇଁ, ମତେ ଡର ଲାଗୁଛେ ତାକେ ବଇଲେ। କିଛି ନାଇଁ, ମାରିଦିଅ। ମାନ୍ୟ ଶିଖ, ମାର। ବ୍ୟବହାର ଶିଖ। ନାହେଲେ ଏନ୍ତା କରି ବି ଜୁହାରଟେ କରିଦିଅ। ଏ, ମୁଇଁ ମୁଡ଼ିଆଟେ ମାରୁଛେଁ, ପିଣ୍ଟୁର ବା, ଦୁଃଖ ମନା ନାଇଁ ହେବ ଗୋ। ଭଲେ ଥା, ତଲେ ଥା, ନୂଆ ବନ୍ଧର କୁଇଁଆର ଏନ୍ତା କିସଟେ ମାରମି ଯେ ଚିରକି ପକାବୁ ତୁଇ। ଏ, ମାଗୋ, ଇ ଖେଚଡ଼ କରିଦେଲେ ବି ତୁଇ ଖେଚଡ଼ ବୁଝଲୁ ବେଲେ ଘର କରି ପାରବୁ। ଖେଚଡ଼ ନାଇଁ ବୁଝଲୁ ବେଲେ ଗାଁ ମାରେ ଚଲି ନାଇଁ ପାରରୁ, ଶାସନ ଅନ୍ତର ଘରେ ଚଲି ନାଇଁ ପାରରୁ। ନା ରେ ନନୀ, ତୁଇ ତ ଜାନୁଛୁ। ହେ ପିଲା ହେନ୍ତା ଖେଚଡ଼ିଆଟା ଲୋ ବନି ଆସ। ଯେ ମକର। ଆଏଁ? ଏବେ ସବୁ ବନେ ବନେ କାଁ ଲୋ? ବନେ ବନେ ହେଲେ କାଁ କରବ, ମୋର ମନ ସୁଖ ନାଇଁ। ଗଲା ଦିନୁ ପାସରି ଦେଲ। ହଁ ଭାଇ, କାଁ କରବ? କାଲକେ ତୁମେ ବି ଖଟଲେ ହେନ୍ତା ହେବା। ତମକୁ ମୁଇଁ ହଗି ବସିଥିଲେ ଗଲା ହେତଉଥିଲି। ଏ, ଏନ୍ତିକି ବସି। ନା ହଲ କଥା ମାନେ କହସ ନା ବା। ସତେ କାଁ? ହେନ୍ତା ନା ଧରସ। ହଁ। ହେ ବଉଲ ରେ, ବଉଲ ରେ, ବଉଲ ରେ। ଏ ବଉଲ ରେ, ବଉଲ ରେ, ବଉଲ ରେ। ଆର୍ ତୁମର ଖୁସା ତଲେ ମଲି ଫୁଲ କର ବଉଲ। ମକର ଲୋ, ଗୁଡ଼ା ଦୁ ନେବ ବଲେ ହାତେ ଗଛ ଜଗେଇଛୁ, କାଲକେ ଧରିକରି ସକାଲୁ ଯିବ। ଏ ତୁମର ଖୁସା ତଲେ ମଲି ଫୁଲ ଗାଏ ବଉଲ। ସତେ ଲୋ ମକର, ବହୁତ ୟାଦ କରସି। ଯା ଗୋଇ ବହୁତ ରେ, ସବୁଟାକେ ନଜର କରି ମଲା। ନାଇଁ। ବହୁ ଯେନ୍ତା ଇ ବି ହେନ୍ତା ବହୁ। ନନ୍ଦ ଭାଉଜ ଗୁଟେ କାନ ପାଇଛନ୍ କାଁ? ନାଇଁ, ମୋର୍ ବହୁ ମତେ ଯେନ୍ଟା ଶିଖାସନ୍ ହେଟା ଶିଖିଦେସି। ହେ ସତେ କେ? ହେ ବଉଳ ରେ, ବଉଳ ରେ, ବଉଳ ରେ। ଏ ବଉଳ ରେ, ବଉଳ ରେ, ବଉଳ ରେ। ତୁମର ଖୁସା ତଲେ ମଲି ଫୁଲ ଗାରେ ବଉଲ। ତୁମର ଖୁସା ତଲେ ମଲି ଫୁଲ ଗାରେ ବଉଲ। ସବୁ ହେତସି ଜାନଛ କେଁ? କାଣା? ଏ ଡଲିଆ ଖୁସା, ତୁମର ନାଇଁ ପାରୁ ଭୁଲି। ଆରେ ଲୁଲୁ କାନି କାନୁ ତିରା ତୁମ ବଉଲି। ଏ ଢୋଲିଆ କୁତା ତୁମ ନାଇଁ ପାରୁ ଭୁଲି। ଲୁଲୁ କାନି କାନୁ ତିରା ସାଗର ଜୁଲି। ଏବେ ପାଚରି ଦେଲ, ଏ ଯାଇ ସୁଖେ ରହେଲ। ଏ ପାଚରି ଦେଲ ଲୋ, ଯାଇ ସୁଖେ ରହେଲ। ଏ ତମକୁ ଯିଏ ଦେଖିଦେବା, ହେବା ପାଗଲ, ହେବା ପାଗଲ। ଏ ତୁମର ଖୁସା ତଲେ ବଡି ଫୁଲ, ଆରେ ବଉଲ। ଏ ତୁମର ଖୁସା ତଲେ ବଡି ଫୁଲ, ଆରେ ବଉଲ। ଏ ତୁମର ଖୁସା ତଲେ ବଡି ଫୁଲ, ଆରେ ବଉଲ। ତମେ ମକର ଭେଟ୍ ନାଇଁ ହେଇ କାଁ, ହେତି ଲାଗି ମୁଇଁ କରଉଥିଲି। କେନ୍ତା କନ୍ୟା କି, ଆମେ ତ ଆଗରୁ ହେଇ ସାରିଲୁନ ମୋର ମକର ଘର ସାଙ୍ଗେ। ସତେ କେଁ? ହଁ। ଚିହ୍ନାଲୋ ବହୁ, କେନ୍ କାଲେ ନାଇଁ କି ବେଲେ ନାଇଁ, ଏତ୍କି ସାରି କେନ୍ତା ଆସିଲେ ବୋଲୁଛେଁ? ଏ, କାହିଁ ଆଇଛୁ ତମେ ନାଇଁ ଜାନବା? ଓହୋ। ମା ଗୋ, ତମର ନନ୍ଦ ଭାଉଜ ଯେନ୍ ଲଟେରୀ କଟେଇଥିଲ। କେନ୍ଟା? କେନ୍ଟା? ହଁ। ମା ଗୋ, ସେ ଯାତ୍ରା ବେଲକେ ଯେନ୍ କଟେଇଥିଲ। ଓହୋ, ଫିଟିଛେ। ମୋରଟା କାଣା ଫିଟଲା ମକର? ତମରଟା? ହଁ। ତମରଟା ନଲା। ନଲା? ହଏ। ଆର୍ ମୋର୍ ବହୁଟା? ତମର ବହୁଟା? ମା ଗୋ, କୁଲା, କୁଲା। ଖାଇ ଖାଇ ପିଞ୍ଚଲେ ଟହେ ରାଣୀ। ଆର୍ ତୋରଟା ବୋଲେ କାଣା ଦାମକିଆ ଗାଡ଼ି ଫିଟିଛେ? ମୋରଟା କଲର ଟିଭି। Colour TV? ହଏ, ପାଞ୍ଚଟା ସାମାନ ଥିଲା। ହଁ। ଚାରଟା ଯାର ଭାଗ୍ୟ ଜାଣା ଥିଲା, ଆର୍ ଏ ଚାରଟା ଯା ପ୍ରେସର କୁକର। ପ୍ରେସର କୁକୁର କେନ୍ତା ବୋଲସ? ପ୍ରେସର କୁକର କହେସନ୍। ଓ, ପ୍ରେସର କୁକର। କୁପର ନାଇଁ, ସେ ପ୍ରେସର କୁକର କହେସନ୍। ହେଲା। ଏ, ସତ୍ କଥା କହ, କାଁ ଆସିଛ କିନ୍ ରାତି? ମତେ ପଚରାସ ହେ, ତମର ବହୁକେ ପଚରା ତ କି। ଏ ବହୁ। ହଁ। ଏ, କାଇଁ ଆସିଛ ନା? ହଁ? ଏତ୍କି ଜଲଦି କେନ୍ କାଲେ ନାଇଁ କି ବେଲେ ନାଇଁ କେନ୍ତା ଆସିଲେ ବୋଲୁଛେ? ଛଟି କଲା ଦିନ କେନ୍ ଦିନ ହେଲେ ଖୁଣ୍ଟେ ହେଲେ ଧରତେ। ଯେ ନନି ଲୋ, କାହାକେ ନାଇଁ କହବ ବୋଇଲେ କହମି। ନି କହେଲ। ତମର ଦା ଘରକୁ ନାଇଁ କହ ତ। ସତ୍ କର। ତମର ଗୁଡ଼ ଖା। କାଣା ଖାଇବୁ? ଗୁଡ଼ ଖାଇବୁ? ଚାଲି ନାଇଁ ପାରେ। ସୁରମା କରି ଖାଇଲେ ଆର୍ କାଲସିୟମ ପୋଟାସିୟମ ଅଭାବ ନାଇଁ ହୁଏ। ନାଇଁ, ନାଇଁ, ଖାଇଲେ କାଁ ଯାଦୁ ଲାଗି ଚିନି ଆଣିତି ନାଇଁ ନୁ। ନନି ଲୋ, ଗୁଟେ କଥା ରେ ବନି, କାଣା ଜାନିଛ? କହେମି ତ, ସେ କାହ୍ନୁ ନାଇଁ କା ମତେ ଯେନ୍ ମାଇଁ ବୋଲସନ୍, ସେ ପିଲା ଯେନ୍, ସେ ଯେନ୍ ଆମର ଭଞ୍ଜା, ମୋର୍ ଭଞ୍ଜା। କେନ୍ ଗଞ୍ଜା? କେନ୍ ଗଞ୍ଜା? ସେ ତମର ମଉସା ପୁଅ। ଓହୋ। ସେ ଗୋପପୁରର୍। ହଁ, ହଁ। ସେ ପିଲା ମତେ ଯେନ୍ ମାଇଁ ବୋଲସନ୍, ସେ ପିଲା କହିଛନ୍, ମୁଇଁ ମୋର୍ ମାଇଁକେ ଭଲ୍ ପାଉଛେଁ ବୋଲିଛନ୍। ଏନ୍ତା କଥା କେନ୍ତା ଶିଖିଲେ ଗା? ହଁ? କିଏ ଜାନିଛେ? ତାକର ବାପା ଗଣେଶ୍ୱର ବି ନାଇଁ ଶିଖେଇତେ ହେନ୍ତା। କିଏ ଜାନିଛେ, ହେନ୍ତା ପରେ କହିଛନ୍ ପରେ, ଆର୍ କାଣା ପରେ ସେ ପିଲା ଲେଖି କରି ପରେ ଦେଇଛନ୍ ପରେ ଆଇବେ ବୋଲି କରି। ହଏ, ହଏ, ହଏ। ଜାନିଛ କି ନି? ନା ରେ ଭାଇ, ଖାଇ ପିଞ୍ଚଲେ ଟହେରାରି, ଆମର୍ ଘରକେ ଆସିକିରି, ଆମକୁ ଭାଇ ଖାଇ କସମି କର। ଏ ବହୁଟୁରି, ଏ ବହୁ, ତୁଇ କାହାକେ ସପୁଛେ ରେ? ମୋର୍ ଶାଗ ଖାଇ, ମୂଲା ଖାଇ, ପକଡ଼ି ଖାଇ, ମା ପରେ ଇଟିଲି କିଛି, କାଁ କାଁ କରବୁ କାଁ? କାଁ କରବୁ? ଆର୍ ମୁଇଁ ବି ବହୁଟୁରିକେ ଦେଇଦେମି ଯେ, କିଛି, କିଛି, କିଛି। ମୁଇଁ ବେଲେ ଦେଖୁଥିବି ତୁଇ ଦେଉଥିବୁ। ଦେଖୁଛ ରେ, ଦେଖୁଛ, ତମ ନନୀର ଚଲନ ଦେଖ। ନାଇଁ ଚଲନ ଦେଖମୁ। ତମେ ହେ ବୁଦ୍ଧି କରିଛ କି ସତେ ହେ ପିଲା ହେନ୍ତା କହିଛନ୍ ଯେ କିଏ ଜାନିଛେ, ତମକୁ ଆମ ବିଶ୍ୱାସ ନାଇଁ ଲାଗବାର। ଏ, ଭାଗ। ନାଇଁ ହେଲେ କଥା ମାନେ କହୁଛ। କାଣା କରମୁ? ହେ ପିଲା ନାଇଁ କହିଥିବା, ଇଟା ତମର ବୁଦ୍ଧି, ଜାନିଛ କି ନି? ବାବୁ ଦେଇଛେ। କେନ୍ ବାବୁ ଦେଇଛନ୍, କେନ୍ ନର୍? ଆମର ଟିଟଲାଗଡ଼ ଥାନା ବାବୁ। କେନ୍ ଥାନା ବାବୁ ଦେବି ଆମକୁ? କେନ୍ ଆଡ଼େ ଗଲା ମକ୍ସିରର ବୁଆ? କାଁ ବାବୁ ବଲମି? ଥାନା ବାବୁ ବଲ। କାଁ ବାବୁ ବଲମି? ଥାନା ବାବୁ। ଥାନା ବାବୁ ତ ବଇଲି। ଗୋପପୁରର ବାବୁ ଯେ କାଣା ଲେଖିଛନ୍? କେ ଜାନେ ମା, କାଣା ଯେ ପର୍ସନାଲ ମ୍ୟାଟର ପରେ। ବଲେ ପଢ଼ମି ତ ଇଟା। ତମ ନନୀକେ ଦେଖାବନି। ଆମ ନନୀକେ? ଏକଲା ପଢ଼ବ। ହଁ, ଏ ନନୀ, ତମେ ଟିକେ ସିଆଡ଼େ ଯାଅ ତ। ଆଗ। ନାଇଁ ଲୋ, ଛୁଆ ଲୁକ୍ ମାନେ ଦେଖିଲେ ଏନ୍ତାଟା ମାନେ ଭ୍ରୁ ଭଲ୍ ନାଇଁ, ତମର ବୟସ ମାଉସ ନାଇଁ ହେବାର ତାଲ ଯ। ଚାରବାନି ଯା, ଖାସ୍ କା ଯାଉଛୁ। ହଁ। ବାଟାଘାଟେ କେନେ ପିଇମି ଖାଇମି ବଏଲୁ, ଗାରସୁଆକେ ଧରିକି କୁଟମି ନା, ଆଗ ନାବ ନି ଯେ, ପଲାବୁ କାଁ? ବୁଝି? ତୁଇ ଇନେ ଥା, ତୋର୍ ଲାଗି ତ ହେନ୍ତା ହଉଛନ୍। ହଁ, ମୁଇଁ ବଇଛେଁ, ଇଟା, ଇଟା ଇନେ ବ, ମୁଇଁ ଦେଖସି। ଏ ମତ୍ର, ପଢ଼। କାଁ ବଏଲା? ପଢ଼ ବଏଲି। କେନେ ପଢ଼ମି? ଜଲଦି ଜଲଦି ପଢ଼ ବୋଲ। ପଢ଼, ପଢ଼। ହଁ। ଏ, ପଢ଼, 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 ପଢ଼। ବୋଲେ ଜଲଦି ଜଲଦି ପଢ଼ମି? ଜଲଦି ଜଲଦି। ହଁ, ଠିକ୍ ଅଛେ, ପଢ଼ୁଛେଁ ଲୋ। ଆ ଦେଖ ତ। ହଁ। କାହାକେ କହବ ନାଇଁ, ଦୂତୀ ଏନ୍ତା କାମ କରୁଛେ, ଟଙ୍କା କମଉଛେ ବଲବ ନାଇଁ। ମୋର୍ ଇଜ୍ଜତ ହାନି ହେବା, ଜାନୁଛ କି ନି? କାଁଥିରେ, ପନକିରେ କି ଟଙ୍ଗିଆରେ କି କୁଡ଼ିରେ ହାନି ହେବା? ଇଜ୍ଜତ ମହତ ଯିବା। କାଁ ବଲବେ ଜାନିଛ? ହଁ। ଏ ଦୂତୀ ହେଡ଼କି ଗଣି ବୁହିଛେ, ଦୁ କରିଗଲା ଛଅ ମାନ କମାତା, ତାର ଘର ସଂସାର ଅଛେ, ତାର କୁଟୁମ ବାଟୁମ ଅଛନ୍, ତାର ଛୁଆ ପିଲା ଅଛନ୍, ତାର ନାତି ଘଇତା ଅଛନ୍। ଆଇ, ଆଇ। ଥାଉ, ଥାଉ। ନି, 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 ନାତି ନାତେନ ଦେଖିଲି ନ ବଏଲି। ହଁ, ହଁ। ନା ଗୋ, କହିଲି ନ ନା? ନାତି ନାତେନ ଦେଖିଲି ନ ବଏଲି, ମତେ ବାର ନାମ ତାକ ଦେବେ। ହେନ୍ତା କାଁ? ହଁ, ପଢ଼। ତାହେଲେ ପଢ଼ମି ତ? ହଁ। ହଁ, ଠିକ୍ ଅଛେ, ପଢ଼ୁଛେଁ ଲୋ। ନନା ନାଇଁ ବଡ଼, ବିରଜୁ ତନେ ବଡ଼ ମା ଘରେ। କେ ଜାନିଛେ, ଆମର ଦୂତୀ ହେନ୍ତା କାଁ କରବ? ଆମେ ମାନ୍ୟ ଧାନ ଧରିକିରି ଲୁକ ବାକ ଚଲସୁଁ। ମାଇନୋ ଧାଇନୋ ବୋଲ। ଏ, କାଣା ଲେଖିଛନ୍ ଦେଖ ତ? ତମେ ଛୁଆ ଲୁକ କାଣା ଦେଖ, ମୁଇଁ ମୁଇଁ ଟିକେ ଦେଖିମି ତମେ। ନାଇଁ, ମୁଇଁ ତମକୁ ଗାଡ଼ି ଯିବା ପରା। ମୁଇଁ ତମକୁ ଯେ ରହିଥ, ମୁଇଁ ପଢ଼ମି ଆର୍ ତମକୁ କହେମି ଯେ। ମୂର୍ଛା ହେଇଯିବ। ନାଇଁ, ସତ କହେମି, ରହିଥ। ଏ ନନୀ, ଉଠ ତ ରେ, କେରେ ହ ଟିକେ, ତୋର ବହୁ ପଢ଼ୁ। ଦେଖି, କାଁ ବୋଲେ, ଇଂଲିଶରେ ଲେଖିଛ କି ହିନ୍ଦୀରେ? ପଢ଼ ନା। ହଁ, ହେନା ତ, ହେନା ତ। ଏ ମା, ହେନା ଥା। ମୋର୍ ମୁନସ କେନ୍ ଆଡ଼େ ଗଲା ଗା? ସେ ଚଷମା ପକେଇ ଦେଲା, ଚାଲି ନାଇଁ ପାରେ ବାଟ। ଆଗ କେନ୍ ଆଡ଼େ ଦେଖୁଛ, ହେ ପଢ଼ୁଛି କି ନାଇଁ ଦେଖ। ଆଗ ପଢ଼ୁଛେ। ଇବା କାଁ ହେସି ଗା? ଦାମି, ଭୂତି ଦାମି। ଏ ମା ଗୋ, ଅଲଗା କାଣା ଲେଖିଛେ କାଁ ସେ ଗୋ? କାଁ ହେଲା ଲେ ହେନ୍ତା ହଉଛ? ଦେଖୁଁ ତ, ମତେ ଦେଖୁଁ। ଦେଖୁଁ, ଦେଖୁଁ। ଦେଖୁଁ ତ ବୋଲଛ, ଏଟା କାଣା ଖାଇଛି ନାଇଁ ଦେଖବାର୍ କାଁ? ଠିକ୍ ତ ଲେଖିଛନ୍ ହେଟା। ଠିକ୍ ଲେଖିଛନ୍, ବହୁତ ତମକୁ ଭଲ୍ ଲାଗୁଛେ। କାଠି ତିନ୍ ବେଣ୍ଡିଲ ପଠେଇଦେବ। ହଁ। ଆର୍ ଚୁରା ଭୁଜା ଗୁଡ଼ା ତ ପଠେଇଦେବ, ବାଟେ ଜଙ୍ଗଲେ ହଇରାଣ ହେଇଗଲି ନ ବୋଲୁଛନ୍। ଆରେ ତଲଟା ନାଇଁ ଦେଖବାର୍ କାଁ, କାଣା ଲେଖା ହେଇଛେ, କାଣା ଲେଖା ହେଇଛେ ଜାନିଛ? ଏ ପିଲା ତ ମାନ୍ୟରେ ମତେ ମାଇଁ ବଲବେ ଆର୍ କାଣା ଲେଖିଛନ୍ ଜାନିଛ? କାଣା ଲୋ? ତଲଟା ପରେ ନାଇଁ ସୁର୍ ପାଇବାର୍ କେ ମୁଇଁ। ହେ ତଲଟା କାଣା ଯେ ଜାନିଛ? ଲେଖିଛନ୍ ଯେ, ମାଇଁ ଗୋ, ହଁ। ମୁଇଁ ତମକୁ ଭଲ୍ ପାଉଛେଁ। ହଏ। I love you ବୋଲିକି ଲେଖିଛନ୍ ଜାନିଛ? ହଁ। ସତେ କେଁ? ଏନ୍ତା କଥା ମାନେ ହେଲେ ଲେଖସନ୍ କାହା ପିଲା ତ ଆମକୁ, ମାନେ ଆମେ ଭଞ୍ଜା ବୋଲମା ପିଲା କେ ଆମକୁ କାଁ କାଁ ବୋଲବେ ଜାନିଛ? କାଁ ବୋଲେ, ମାଇ ତମକୁ ବୋଲବେ? ନାଇଁ, ତମକୁ ଗୁଟେ କେଡ଼େ ସମ୍ମାନର ମାନ୍ୟ କରବେ, ତମକୁ ବୋଲବେ ମାଉସୀ, ମତେ ବୋଲବେ ମାଇଁ, ଆର୍ ନାଇଁ ହେଲା କଥା ମାନେ ଲେଖିଛନ୍। ଇ ଭାଇ ଖାଇ ସେଟା ଆନି ନାଇଁ, ଜାନ ନାଇଁ। ନାଇଁ, ମୋର ମୁଡ୍ ଖାଇବୁ। ବହୁଟୁରି ଦେଲା ନ ଚିରି ଗୋ। ଆ ଦେଖ ତ, କାଣା ଭାବଲା, କାଣା ନି, କାଣା ଲେଖା ହେଇଥିଲା, କାଣା ନି, ଦେଖ ତାର ବହୁଟୁରି ଚିରି ଦେଲା। ଚିରି ହେଇଗଲା ଗୋ ହେଟା। ହଏ, ଚିରି ହେଇଯାତା। ଚିରି ଦେଲା କେ ଚିରି ହେଇଗଲା ବସି। କାଁ ହେଲା ଯେ ଚିରିଲ ଏଟା? ନି, ନି, କାଁ ବୋଲି ଲେଖା ହେଇଥିଲା? କାଁ ବୋଲି ଲେଖା ହେଇଥିଲା? ହଁ। ହେଟା ତ କହିଲି ଲୋ। କାଁ ବୋଲି? ହେ ପିଲା ତ ମାନ୍ୟରେ ଆମକୁ। ହଁ। ମତେ ମାଇଁ ବୋଲବେ, ଆମର ନନୀକେ ମାଉସୀ ବୋଲବେ, ଆର୍ ଲେଖିକରି ପଠେଇଛନ୍, ତାକୁ ଲଜ୍ଜା ସରମ ଟିକେ ନାଇଁ ଲାଗବାର୍। କାଁ ବୋଲି? ମାଇଁ ଗୋ, ମୁଇଁ ତମକୁ ଭଲ୍ ପାଉଛେଁ, ଆର୍ I love you ବୋଲିକି ଲେଖିକି ପଠେଇଛନ୍ ଜାନିଛ? ଚୁନୁରୁ ଥିଲା ଅନ୍ଧାର ରାତ। ବୋଇଲେ? ତୁମେ ବି ଆରେ ପଟେ ଲେଖି ଦେଇଛି ତ। କାଁ ବୋଲି କରି? ଭଞ୍ଜା ଗୋ, ନା ଗୋ ଭଞ୍ଜା, ହୋ ଗୋ ଭଞ୍ଜା, ସେମ୍ ଟୁ you ବୋଲି ଲେଖି ଦେଇଛି ତ। ଭାଇ ଖାଇ ଯେତେ ଜାଣିଛେ, ଏ ମା ରାଧିକା ବଇଲା ପଲାରେ ଦୂତୀ ଦେଖି ତରଗି ଥିଲା ଗୋଇ ଭୀତି। ଆର୍ ପର ପିରତି ଅଟେ ବିଷ ପରି, ଆର୍ ପର ପିରତି ଅଟେ ବିଷ ପରି, ଆର୍ ପର ପ୍ରୀତି କରି ଅହଲ୍ୟା ନାରୀ ବଳି ଗଇଲା ପାପ। ସେ ତ ରଖି ଗଲା କଥା ଗଲା ପତିକା ଦୂତିକା ଲୋ ଦୂତିକା। ଭାଇ କାଇ ପର। ଦାଦା ରେ, ତୋତେ କହୁଙ୍ଗନିତି ରେ, ଆର୍ ମହତର ସରମ ନାଇଁ। କାହିଁ ଯିବ ହେ, ଫୁଲ ତୁଲି ଯାଅ। ହଁ, ଠିକ୍ କହୁଛନ୍ ମୋର୍ ବଡ଼ ମା ନା ଗୋ ମା। ଆର୍ ପର ପିରତି, ଆର୍ କେଡ଼େ ଗନିତି, ଆର୍ ଲମ୍ପଟି ଦୁତି ଲୋ, ଏ ମୋର୍ କୁଟୁଣି ଦୁତି ଲୋ, ତୁଇ କି ଜାଣିବୁ କାହିଁ? କେବେ କେବେ ତୁନ୍ ଶାଗ୍ ଟିକେ ମାଗିଥିବୁ ତ ଦେଖବୁ ଘଟୁରିକେ। କାଁ କରବ ଯେ? ମନୁ ତୁନ୍ ନେଇ ନେଇ ଚଲୁଛେ। ହଏ। ଆମର୍ ନୁ ନଉଛନ୍ ନାଇଁ କହନ, ଗ୍ରୁପ ଲୋନ୍ ବି ଆମର୍ ନୁ ନେଇଛ 8000, 10,000 ଲେଖାନ୍ ଆଠଟା ଗ୍ରୁପ କରିଛ, ଜାନଛ କି ନି? ହଁ। 30,000 ବୁଝାସି ଗ୍ରୁପ କରିଛେ। କେନ୍ତା ହେବା? ନେଇଛ ଯେ ସୁଧ ଦେଲନ କାଁ କହ ତ? 12 ମାସର ସୁଧ ନାଇଁ ଦେବାର ତାର ଲବନି। ହଁ, ନାଇଁ କହନା ଏକବାର। ମନ ମୁନସର କିଛି ଅଭାବ ନାଇଁ ନ, ଆମେ ଘି ଗୁଡ଼ ସେ ଖାଏସୁଁ, ଜାନଛ କି ନି? ହଁ। କେନ୍ ତାମିଲନାଡୁ ଯାଇଛନ୍? କଷ୍ଟ ପୁରାଣ ହଇ ଖାଇ। ଆରେ ଯା ଯା ରେ ଦୁତି କକୁ ଗନିତି ରେ ମହତା ସରମ ନାଇଁ। ଆର୍ ପର ପିରତି କେଡ଼େ ଗନିତି ଲମ୍ପଟି ଦୁତି ଲୋ ତୁଇ କି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଗନିତି କଇଁ କଇଁ ଦୁତି ଲୋ ତୁଇ କି ଜାଣିବୁ କାହିଁ? ହେନ୍ତା ନାଇଁ ସେ ମକ୍ର, ଆର୍ ପର ପିରତି କଲେ ରେ ଦୁତି ନିଜ ପୁରୁଷ ନାଶ। ଆର୍ ସେ ଜଖି ଜୀବ ହେବ ଗଛ ବଲ ହୁଏ ଅଳ୍ପ ଆୟୁଷ। ଆର୍ ପର ପିରତି କଲେ ରେ ଦୁତି ନିଜ ପୁରୁଷ ନାଶ। ଆର୍ ସେ ଜଖି ଜୀବ ହେବ ସୁବଲ ହେବ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନରେ ଗୃହ ତ ରଖେ ନାହିଁ। ଆର୍ ପର ପିରତି କେଡ଼େ ଗନିତି ଲମ୍ପଟି ଦୁତି ଲୋ ତୁଇ କି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଗନିତି ଭୟ ଖାଇ ଦୁତି ଲୋ ତୁଇ କି ଜାଣିବୁ କାହିଁ? କେନ୍ତା ହେଇଛେ? କାନ୍ଦଲେ ନାଇଁ ହେଇପାରି ଇହାଦେ। ଆର୍ କେନ୍ତା ହେବା ହେନ୍ତା ନାଇଁ ସେ ମକ୍ର କହେମି ଆସ। ଜାନିଛ କି ନି, ନିଜର ସ୍ୱାମୀଙ୍କୁ କେନ୍ତା ପ୍ରକାର ସେବା କରାଯାଏସି ଜାନିଛ? କେନ୍ତା ପ୍ରକାର କରସନ୍? କେନ୍ତା କରି କରସନ୍? ଆର୍ ହଁ। ହଁ, ମୁଇଁ ବି ତ ହେନ୍ତା କରସି। ହେନ୍ତା କରସ? ହେନ୍ତା ନାଇଁ ସେ ହେଲେ ଭାବିଛ, ନିଜର ଜୀବନରେ, ନିଜର ପ୍ରାଣରେ, ନିଜର ଭକ୍ତିରେ ଭାବିଛ ଯେ ସ୍ୱାମୀ ଗୁଟେ କେନ୍ତା ଲୁକଟେ ବୋଲି କରି। କେନ୍ତା ଲୁକଟେ? କାର ଭାଗିଆ ଗୁରିଆଟା, କାର ଭାଗିଆ କଲିଆଟା, କାର ଭାଗିଆ ଦୋତରାଟା, କାର ଭାଗିଆ ମୂଷା ଦନ୍ତିଆଟା। ହେ ଗୁରିଆ କଲିଆ ନାଇଁ ସିନା ବହୁତ ରି, ଆର୍ ପତି ହିଁ ଗତି, ପତି ସଗତିରେ ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆର୍ ଯାହାର ଯୋଗ ଯେନ୍ଠାନେ ଥିବ ରେ ରଖବ କର୍ମ ହାତରେ। ଆର୍ ପତି ସେବାରୁ ସେବା ନାଇଁ ନ ମା ଲେଖେ ବିପିନ ବିଚାରୀ। ଆରେ ତୁ ଅନ୍ୟଥା ଗେଲେ ତୁତି କାଲ ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି କେଡ଼େ ଗନିତି ଲମ୍ପଟି ଦୁତି ଲୋ ତୁଇ କି ଜାଣିବୁ କାହିଁ? କାହିଁ, କାହିଁ? ଆର୍ ପର ପିରତି କେଡ଼େ ଗନିତି ଲମ୍ପଟି ଦୁତି ଲୋ ତୁଇ କି ଜାଣିବୁ କାହିଁ? ତ, ତମକୁ ଏତ୍କି ବୁଝାଲି ନ, ଫିରି ଯିବ କି ନି କହ ତ? ନାଇଁ ଯା। କାଁ ହେଲା ନାଇଁ ଯ? ନାଇଁ ଯା। ସତେ ନାଇଁ ଯ? ନାଇଁ ଯା। ନାଇଁ ଯ? ନାଇଁ ଯା, ଯା। ହେନ୍ତା କାଁ? ସତେ ନାଇଁ ଯ? ସତେ ନାଇଁ ଯା। ନାଇଁ ଯ? ନାଇଁ ଯା। ଖାଇ ଖାଇକେ ଯେତେ ମନା କଲେ ବି ନାଇଁ ମାନବା, ଛୁଟି ଯିବେ। ରସି କାଟଲୁ। ଏହେଦେ ଉଚକି ଦେଇଥିତା ଗତି। ଚାଲ ପଲାମା ଚାଲ। ଥାଉଁ ଥାଉଁ ଯଦି ତିନି କଥା ହଗଟେରି ନେ। ମା ଗୋ ମା, ଏନ୍ତା ହେସି ବୋଲି ମୁଇଁ ନି ଜାନି ଗତି ନା। ତୁଇ ଯଦି କମେଇ କୁଡ଼େଇ ପାରୁଛୁ ତ ମୁଇଁ ଏତେ ଅପମାନ ପାଇତି? ମତେ କାଁ ବଏଲା ଜାନିଛୁ? ଶୁନଲୁ କାଁ? ତୁଇ ଲମ୍ପଟିଟା, ବିଟପିଟା ଆର୍ କାଁଟା ବଏଲା ସଏନି। ଆଁ? ତୁଇ ତୋର୍ ଘଇତାକେ ସେବା ନାଇଁ କରବାର୍ ବଏଲା। ଆର୍ ହେ ବଏଲେ ତାର୍ ଘଇତାକେ ସେବା କରୁଛେ। ହେଁ? ମା ଗୋ, କାଁ କରି ଯିବା ଖାଇବା ଦୁଇ ମାନ ଦୁଇ ପଇସା ରହେବା ବଏଲି, ଆର୍ କହିଦେନି ଯେ କେନ୍ତା ହେଇଯାଉଛେ। ହରେ ବହୁଟରେ ଚାଲ ପଲାମା ଚାଲ। ହେତି ଲାଗି କଥାରେ କହେସନ୍, ହଏଲୋ ବହୁ, ଯେନ୍ ମିସ୍ତ୍ରୀ ଯେନ୍ ମନ୍ଦିର ଗଡ଼ସି, ଯେନ୍ତା ନାଟେ ରହେସି, ମୋର୍ ବି ନାଟେ ରହେବା ବେଲାକେ ଟିପି ଲେଞ୍ଜା ଠିଆ ହଉଛି। ଇଟା ମନ୍ଦିର ଗଢ଼ି ଆଇଛ କି ମୋର୍ ବଂଶ ନୁ ଛଡ଼ା ଆଇଛ ମୋର୍ ଘର ଭାଙ୍ଗଲେ, ହାୟ ଖାଇ। ଦେଖ। ଆର୍ ହେ ବଏଲେ ତାର୍ ଘଇତାକେ ସେବା କରୁଛେ? ହେଁ? ତାର୍ ମୁନୁଷ ରହେଲା ପାଖେ, ଇ ବହୁ ରହେଲା ପାଖେ। ଆ ହଏ ରେ। ଆଗ ତୋରଟା ହେଟା। ନାଇଁ ଗୋ, ମୋରଟା ନୁହେଁ। ଜବ୍ ଫିରି ଜଣ ନାଇଁ କି ପାରେ। ତୋର ଘଇତାକେ ସେବା କରୁଛୁ ନି? ହଁ, ମୁଇଁ କରସି। କାହାକେ ସେବା କରସୁ? ଆମର୍ ନିନି ଦାର ଫଟୁକେ। ଏ, ତାକର୍ ନିନି ଦାଦା ଫଟୁକେ ପରା ସେବା କରଛେ ରେ ଉନି। ହେଁ? ସେବା କଲେ କାଁ କରବୁ? ଇ ଛୁଆ ନାଇଁ କି ପିଲା ନାଇଁ, ଯାରଟାକେ ଦେଖଲେ, ଏ, ତୋର ଛୁଆ କିଟା ହେଲାନ କାଁ ରେ? ଇତାକେ ବୋଲୁଥିବା, ତୋର ଛୁଆ କିଟା ହେଲାନ କାଁ ରେ ବୋଲୁଥିବା, ଆର୍ ପରର ଛୁଆକେ ଆବରି କରି ଧରୁଥିବା। କିଏ ଆବରି କରି ଧଇଲା? ହେ, ତମ ନନି? କିଏ ଜାଣିଛେ, ଦିନେ ସଉକିରେ ଧରିଦେଲି ଯେ କାଁ ହେଇଗଲା? ହେ ଦିନୁ ତ ମୋର୍ ଛୁଆର ଚୁନା ନାଇଁ ଛାଡ଼ବାର୍ ଗୋ। ଆର୍ ତ ଗା, ଭରକ ଭରକ ଟିକେ। ଆମର୍ ନନି କାଁ କଲେ ହେଟା, ଆମର୍ ନନିର୍ ଭୁଲ କାଣା ଯେ କହ ତ? ଆର୍ ତ ଭରକ ଭରକ, ଭରକ ଭରକ। ଆମର୍ ନନି ହେଟା ଦିନେ ସଉକିରେ ଧରିଦେଲେ କାଁ ହେଇଗଲା? ହେ ଦିନୁ ତ ମୋର୍ ଛୁଆର ଚୁନା ନାଇଁ ଛାଡ଼ବାର୍, ଉଠ ବସ, ଉଠ ବସ ହେଇଯାଉଛେ ଛୁଆ। ହେଁ? ତମ ନନି ଟଣେଇଟା? ଖାଇ ଖାଇ ଜାଣିଛେ ଆମର୍ ନନି ଟଣେଇଟା ପରେ। ହଁ, ଟଣେଇଟା। କହେମି ନାଇଁ, ଡେଲି, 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 ଡେଲି ଦେଖ ତ, ମୋର୍ ମୁନୁଷ କେ ଅହଙ୍କାର କଲା, ମୁଇଁ ତାର୍ ଘରକେ କୁଦୁଛେ। ନା ଗୋ, ଡେଲି ଆଉଛେ କି ନି? ଏ ବା, ଡେଲି ଆଉଛେ ଗୋ। କାଁ କରୁଛ? ହଁ? କାଁ କରୁଛ? କାଁ ହଉଛେ, ପାଟି ଆସିକି ସବୁ ଯାକ ଚୁହି ଦଉଛେ ରେ। ହଁ, ମରି ନାଇଁ ଯାଉଛେ, କେନ୍ତା କରି ଦେଖ। ନିଜକେ ଦେଖ, ନିଜେ ଭଲ୍ ଅଛୁ, ସଂସାର ଭଲ୍ ଅଛେ। ଆର୍ ସଂସାର କେ ଦେଖିକରି ଚଲଲ। ପଟ ପଟ ରଟ ରଟ, ପଟ ପଟ ରଟ ରଟ, ଭୁକେ ଖାଏ ମୋର୍ ବୋଉ, ତାକୁ ବଡ଼ ପେଟ ଦେଇକରି ଶୋଇବୁ। 100ଟା ଘଇତା କଲେ ବି ଅସତି ନାଇଁ। ମା ପର ମାଝି ବୁଝା ବୀର ରଖିଆ କକରା କୁଲା ପରଦୁଷ୍ଟିଆ ଅନମନସିଆ। ତମେ ଯଦି ଅଛ ଆର୍ ତମର ମାଇକିନା ଏନ୍ତା କରୁଛନ୍, ନାଇଁ ଥିଲା ବେଲେ ଆର୍ କାଣା ନାଇଁ, କାଣା ନାଇଁ କର୍ମ କରୁଛନ୍। ନାଇଁ ଥିଲା ବେଲକେ ୱାନ୍, ଟୁ, ଥ୍ରୀ, ମୋର୍ ଘଇତାର୍ ଧର୍ ଅଲ୍ ଇଣ୍ଡିଆ ଫ୍ରି। ଆର୍ ଡେଲି ପିସି ତିନଟା ନା ଗୋ। ହେଲା, ମାଇଝି ଗୁଟେ ହେଇଥିବ, ନିଜର ମୁନୁଷ ଗୁଟେକେ ଆତେ ନାଇଁ ରଖି ପାରୁଥିବ। ହଁ? ମାଇଝି ଜଣ ପାଖରେ ଲାଭ କାଣା, ଲାଭ କାଣା, ଜାତି କାରେ ମରି। ଚୁପ୍ ହେଇଯା, କାହା ନା ଯାଉ। ନି ମରା ମରି କମା। କିଏ ଖାଇବାକେ ଦେବା ବୋଲଛୁ? ହଁ ଗୋ। ତୁଇ ବଞ୍ଚିଥା, ବଡ଼ ଦେଉଲେ ପାନ୍ ଦେବୁ। ହଁ। ଆ ଯେତେ ପତି କଲେ ନାରୀ ନାଇଁ ଅସତୀ। ଓଏ, କହିଲା ନାଇଁ, ଉଠ ରେ। ହେତି ଲାଗି ତ ବହୁତ ଟିକେ ଛୁଆ ପିଲା ନାଇଁ ହେବାର୍। ହେଲେ ଗୁଟେ ବର୍ଷ ଖଟି ଯାଇଥିଲୁ, ଦେଖୁନ୍, ଦେଖୁନ୍, ମତେ ଦୁଇଟା ହେଲେ ନ। ଇ ମା ପର ବହୁତ ଟିକେ ଛୁଆ ପିଲା ନାଇଁ ହେତି। ହେଁ? ହେବା ଖାଇବୁ। ନା ଗୋ। ତିନ୍ ନା ଥର ବା। ମାମୁଁ ଗୋ, ଯେତେ ପତି କହିଲେ ନାରୀ ନାଇଁ ଅସତୀ। ମାମୁଁ ଗୋ, ହେନ୍ତା ନାଇଁ ଗୋ ମାମୁଁ। ହେ ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି ଲୋ ଶୁନ୍। ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ମାମୁଁ ଗୋ, ଯେତେ ପତି କହିଲେ ନାରୀ ନାଇଁ ଅସତୀ। ଯେତେ ପତି କହିଲେ ନାରୀ ନାଇଁ ଅସତୀ। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି ଲୋ ଶୁନ୍। ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି। ଯେତେ ପତି କହିଲେ ନାରୀ ନାଇଁ ଅସତୀ ଲୋ ଶୁନ୍। ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ପରେ ଗୁଟେ ପତି ଲୋ, ଦିନେକେ ପରେ ଗୁଟେ ପତି। ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେକେ ପରେ ଗୁଟେ ପତି ଲୋ, ଦିନେକେ ପରେ ଗୁଟେ ପତି। ଯେ ରହ ତ। ଆଏଁ, ଆଏଁ, ଆଏଁ। ସେ କିଏ ସେଟାର, ତାର୍ ନାଁ କାଣା ଯେ କହବ ତ କହବ ନା ଟଣ୍ଟି ଚିପି। ଏ, ସେ ସେତ୍କି ମନ୍ ଥିସି ଆର୍ ଟିପି ଲେଞ୍ଜ ଠିଆ ହେସି। ତାର୍ ନାଁ କାଣା ଜାନିଛ ତ, ଏ? ଆଲୋ ତାର୍ ନାମ ନର୍ମଦା ଲୋ, ରାମାୟଣର କଥା। ଇ ତାର୍ ନାମ ନର୍ମଦା ଲୋ, ରାମାୟଣର କଥା। ଆର୍ 100 ପତି ବରିଷ ହେଲା ସତୀ। ଆର୍ 100 ପତି ବରିଷ ହେଲା ସତୀ। ଆର୍ 100 ପତି ବରିଷ ହେଲା ସତୀ ଲୋ। ଶୁନ୍ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ହେ ଯେତେ ପତି କଲେ ନାରୀ ନାଇଁ ଅସତୀ। ହେ ଯେତେ ପତି କଲେ ନାରୀ ନାଇଁ ଅସତୀ ଲୋ। ଶୁନ୍ ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ଆଇଁ, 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 ଆଇଁ। ଇ ବହୁଟୁରି ଜହ ଯାଉଛେ। ହେଁ? ଆରେ ବହୁଟୁରି, ସଂସାରକେ ଦେଖ, ସଂସାରକେ ଦେଖ। ନା ଗତି ନା ଥରବା। ହଲା ବହୁ, ଗୁଟାରୁ ଯୁଡ଼େ ଘାତ କଲା ଅସତୀ ହେଇମି ବୋଲି ଭାବୁଛ? ହେଟାକେ ସତୀ ଅସତୀ ନାଇଁ ବୋଲା ହୁଏ। ହେଲେ ସତ୍ କେନ୍ଟା, ମିଛ୍ କେନ୍ଟା, ସତୀ କେନ୍ଟା, ଅସତୀ କେନ୍ଟା ଜାନିଛ? ନି ଜାନିଛ କେଁ? ନି ତ ଜାନି ମଲମଲେଇ ହେସୁ। ମା ପର ଟେରି। ମାମୁଁ ଗୋ, ହେଲେ ସତୀ ଅସତୀକେ କେନ୍ଟା କହେସନ୍ ଜାନିଛ? ଆଲୋ ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ସତୀ ଲୋ, ଅସତ୍ୟ କହେଲେ ସତୀ। ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ସତୀ ଲୋ, ଅସତ୍ୟ କହେଲେ ସତୀ। ଆଲୋ ସତ୍ୟ ଯେ ଭାଷଇ ଲୋ, ସେ ସତୀ ବୋଲାଇ। ଶିଖିଥା ରେ ବହୁ ଟେରି। ଆଲୋ ସତ୍ୟ ଯେ କହଇ ଲୋ, ସେ ସତୀ ବୋଲାଇ। ଆର୍ ଯେ ଅସତ୍ୟ କହେ ସେ ନାରୀ ଅସତୀ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଉଗ୍ରର କଥା ଶୁନି ଛାତି ହେସି କରତି ଲୋ। ଶୁନ୍, ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ହେ ଯେତେ ପତି କଲେ ନାରୀ ନାଇଁ ଅସତୀ। ହେ ଯେତେ ପତି କଲେ ନାରୀ ନାଇଁ ଅସତୀ ଲୋ। ଶୁନ୍, ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ଏଇ, ପିଲାକେ ବାଉନୁଛ? ଚାଲ ଦେଖବ, କସି କାକେର ମିତାନ ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। କିଛି, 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 ଖାଇଲା ଡର ଖାଇବ। ଆଇଁ, ଆଇଁ। ହଏ, କିଛି ଖାଇଲା ନାଇଁ, ଟଟି ଅଲଛେ। କାଟି କାଟି ବଇନି। ଆର୍ ପିଲାର ଘରକେ ଚାଲ, କେତେ କେତେ ଧନ, କେତେ କେତେ ସମ୍ପତ୍ତି, କେତେ କେତେ ଜମି ବାଡ଼ି ପିଲାନେ ଏବେ ହେଲାନ। ଅସୁବିଧା କିଛି ନାଇଁ ହୁଏ। ପିଲାର ଘରକେ ଚାଲ। ହାଗୁଥିବ ଖାଉଥିବ, ହାଗୁଥିବ ଖାଉଥିବ। ଲାଟ୍ରିନ୍ ବାଥରୁମ୍ ସବ୍ ସୁବିଧା ଅଛେ। ନା, ହେଲା କଥା ମାନେ କହୁଛନ୍, ଭଲ୍ କରି ବୁଝ, କାଣା କାଣା କହୁଛ ଯେ ତୁମେ? କାଁ କହୁଛେଁ? କାଁ କହୁଛ? ଘରକେ ଗଲା ବେଲା, ହଁ। ହଗି ଦେବ, ଖାଇ ଦେବ, ଖାଇ ଦେବ, ହଗି ଦେବ, ହଗି ଦେବ, ଖାଇ। ନା, ହେଲା କଥା ମାନେ କହୁଛନ୍, ବହୁତ ଟୁରି କାହି ନାଇଁ ହେଇପାରେ। ହଁ। ସେ ବାବୁ ଘରକୁ କହିବ ଯେ, ହଁ। ତୁମର ମାଇଁ ପରେ ନାଇଁ ଆସିପାରନ ଗୋ ବାବୁ। ହଁ। ହଁ, ତୁମେ ପୁଣି ନିଜେ ଆଅ ବୋଲବ। ଏ ମା, ବାବୁ ଆଇବେ? ମାମୁଁ, ହେତି ଲାଗି ଆଜିକାଲି ଯେକୌଣସି କାମ କରବୁ, ହଁ। ଅଦର୍ଜିଆ ନାଇଁ ହେବୁ। ହଁ। ନାଇଁ ଗଲେ ଯେ କାଁ ହେଲା କହି ପଠାଲେ ଜାନିଛୁ? ହଁ ଗୋ। ଆଜକା ଆସବୁ କି କାଲକା? ଆଜି ଆସବେ ହେଲେ କହି ଯେନ୍ ପଠେଇଛୁ, କାଁ ହେଲେ ଜାନିଛ? କାଁ କାଜେ? ଆଇଲେ ଦେଖବ ନ ପିଲା ଆଇଲେ। ହଏ। ମତେ ଯେନ୍ ମାଇଁ ବୋଲବେ ଆର୍ ଲେଖିଥିଲେ, ମାଇଁ ଗୋ, ତମକୁ ଭଲ ପାଉଛେ। ହେଁ। ଆର୍ I love you ବୋଲିକରି ଯେନ୍ ଲେଖିଥିଲେ ନାଇଁ, କାଁ ହେଲେ ଦେଖବ ଦୁହି କାନକେ ଧରମି ଆର୍ ପଚାମି ନ ପୁରା। ଏ, ନି ପଚାବ, କଞ୍ଚା ରଖିଦେବ 4 ଦିନ ବୟତର ଯିବା, ନା ହେଲେ ସେରକେଟି ଯାଏସି। ଲାଗିଗଲା, ପିଲାଟେ ଠିକ୍ କରିଥିବ ଭାଇ। ତୋର ଲାଗି ଇ ବହୁତ ରେ କାଣା ପିଲା ଖଞ୍ଜବୁ, ନିନ୍ଦା ଶୁନବୁ। ଯେ ଦେଖ ଭାଇ, ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲୁଛ, ଆଜ୍ ନି ହେଲେ କାଲ ପସ୍ତାବ, ଦୁତି ଢୁଲିଆର କଥା ମନେ ହେତାବ। କାଁ କରବ ରେ, ନାଇଁ ଚଲେ ବୋଲିକରି ଆଇ ଠେଲାବାର ପଡୁଛେ। ଯାଇଥିଲେ ଭଲ ହେଇଥାନ୍ତା। ନାଇଁ ହେଇପାରେ, ଯ କହିଦେବ ଯେ ବାବୁ ଘରକୁ। ମାମୁଁ, ଚାଲ ଯିମା ନାଇଁ ପତକେ ବ୍ରହ୍ମା। ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ମୋର ବଲ ସଜନୀ ମାନିଲ ନାଇଁ। ହିମା ଶୁଣି ରାଧିକା ନ ଦେଲେ ଉତ୍ତର। ଇଟା କଥା ବଲି କଥା ହେଲା କାଏଁ ବୋଲୁଛେ ତିନଥର ବାଗ। ମତେ ମାଡ଼ ବଲି ମାଡ଼, ଆର ଲାତ ବଲି ଲାତ ଦେଲେ କାଏଁ ବୋଲୁଛେ ଗୋ। ଆର୍ ତତେ ମାଡ଼ ବଲି ମାଡ଼, ଆର୍ ତତେ ଭାତ ବଲି ଭାତ ଦେଲେ କାଏଁ ବୋଲୁଛେ। ଯେନ୍ ଅଗଲେଗିରି ଗୁଡ଼ା ଦୁନେଇ ଗଲୁ କାଁ? ହେଟା ଖାଇନି ଯେ ପେଚ୍ କରୁଥା।